ଇ ଜାଗାରେ ସେ ମୋଦିଜୀଙ୍କର ମାଙ୍କର ନାଁକୁ କହିଲେ, ଲେକିନ ଭୁଲି ଗଲେ ମୋଦିଜୀଙ୍କର ଗୋଟେ ପତ୍ନୀ ବି ଥିଲେ, ହେଁ? ତାଙ୍କର ଅଧିକାର ବିଷୟରେ ତ କହା ନାଇଁ ଗଲା ଇ ଜାଗାତେ। ଆରେ, ଯେ ନିଜର ସ୍ତ୍ରୀକେ ଅଧିକାର ଦେଇ ନାଇଁ ପାରଲେ, ସର୍ବସମ୍ମୁଖରେ ତାକର ଯେନ୍ ବାହା ହେଇକିନା ତାକର ହାତ ଛାଡ଼ିଦେଲେ, ସେ ଆମର ଅଧିକାରର କଥା ଇ ଜାଗାତିନ୍ କହେବେ? ଆପଣ ନିଜେ ଭାବି ଦେଖୁନ୍, ଇଟା ଦୋଗଲା ନୀତି, ଅଲଗା କିଛି ନାଇଁ ସେ। ଆମେ ଇ ଜାଗାରେ ରିଜର୍ଭେସନକେ ବିରୋଧ ନାଇଁ କରବାର୍। ମହିଳା ରିଜର୍ଭେସନ ଆଣୁନ୍, କେ ମନା କରୁଛେ? ଯେନ୍ 543ଟା ସିଟ୍ ଅଛେ, ସେ ସିଟ୍‌ରେ ଆପଣ ରିଜର୍ଭେସନ ଆଣୁନ୍ ନା, ଆମେ ପୁରା ହାତ ଖୋଲିକିନା ଆପଣଙ୍କୁ ସ୍ୱାଗତ କରମୁ ଇ ଜାଗାରେ। କିଏ କହଲା ଆପଣକେ ମାନକେ ଆମେ ମାନେ ମହିଳା ବିରୋଧ କରୁଛେ? ଆମେ ମହିଳାକେ ବିରୋଧ ନାଇଁ କରବାର୍। ଆପଣ ଯେନ୍ ମହିଳା ରିଜର୍ଭେସନ ବିଲ୍ ନାଁରେ ଯେନ୍ ଡିଲିମିଟେସନ ବିଲ୍‌ଟା ଆଣୁଛନ୍, ପ୍ରକୃତରେ ତା ସତ୍ୟତାକେ ଆପଣ ମାନେ ଉଜାଗର ନାଇଁ କରବାର୍, ସେ ଜିନିଷଟାକେ ଆମେ ମାନେ ବିରୋଧ କରୁଛୁଁ, ଅଲଗା କାହାକେ ବିରୋଧ ନାଇଁ କରବାର୍।